ଜୁହାର, ଜୟ ମା ସମଲେଇ। ମୁଇଁ ମିନି ଆପଣମାନକୁ ସ୍ୱାଗତ କରୁଛେଁ ଏନକେ ମିନି ଅଫିସିଆଲ। ତ ଆଜକା ଆମେ ଆମର୍ ଗାଁନେ ଅଛୁଁ ନା ବେଟା? ତୁଇ କାହିଁ ଆଇଛୁ କହିଦେ ତ? ଯାତ୍ରା ଦେଖ। ଯେ ତୁଇ କେନ ଅଛୁ ଏଛେନକା? ମାମା ଘରେ। ତୋର୍ ମାମୁଁ ଘରନେ ନି ନା? ତ ଆମର୍ ଦିବ୍ୟା ଅଛେ ତାର୍ ମାମୁଁ ଘରନେ ନା ବେଟା? ହଁ। ଆଉ ଆଏଜ୍ ଅଛେ ଆମର୍ ଗାଁନେ କା ବଏଲ୍ ଯାତ୍ରା ଦେଖି ଆସିଛେ ଆମର୍ ଦିବ୍ୟା। ନା? ହଁ। କାଣା ଖାଇଲୁ ନ ଆଜକା? ଆଜ୍ ପାପା, ସୁଜି। ସୁଜି ବି ଖାଇଲୁ ତୁଇ? ହଁ। ହେଁ, ଇ ପେଟ୍ ନେ ଜାଗା ଅଛେ? ନି ନା? ହଁ। ଆମର୍ ଘରେ ଆଉ ବି କେତେଟା ନଟଙ୍କି ଛୁଆମାନେ ଅଛନ୍, ମୁଇଁ ସବକେ ଦେଖାମି ହେଲା। କାଣା ଦେଖୁଛ ରେ? ଗେମ୍ ଖେଲଛୁଁ। ତୁଇ ଖେଲି ଜାନସୁ? ନି। ଆଉ? ଖେଲବା। ଦେଖିବି। କାଁ ଗେମ୍? ଦେଖୁଁ କାଁ ଗେମ୍? ହେଟା କାଁ ଗେମ୍ ଏ? ଏଟା ଖୁବଟେ ବାହାରସି। ଏଟା ହଉଛେ କାଣା? ଗିଟାର? ନି, ନି, କାଣା କହେସନ୍ ଏଟା? କ୍ୟାସିଓ। କ୍ୟାସିଓ କେନ୍ତା ବଜାସନ୍ ଏଖେନ୍ ବତାମା ଆମେ। ଚାଲ୍ ବଜା। ଆରେ, ସାଉଣ୍ଡ ନି ହେବାର୍। କାଁ କାଁ ତୁଇ? ଜିଜି, ସେନୁ କଲା, ସେନୁ ଆଲୁ। ଆଲୁ ଭଜା। ଆଲୁ ଭଜା। ଛତି। ଛତି। ଜହ୍ନି। ଜହ୍ନି। ମାଖନ ଫୁଲ। ମାଖନ ଫୁଲ। ଖାଲି କହୁଛୁ କି ତୋରନେ ଅଛେ? ଅଛେ କି କହୁଛୁ ଖାଲି? ମୁଇଁ ଲଗେଇଦେବି ତ ଆ। ମୁଇଁ କରବି। କେ ଜାନେ? ହଁ, ତେନେ ରଖୁଛେ ନା? ଏନେ ଏନ୍ତା କାନ୍ଦୁଥିବୁ କେ? ମୁନୁ ନନୀଟେ ରେ କହେବେ। ଯେ ଭିଡିଓ ଦେଖିଲେ କି ନି, ବଲେ ଏନକି ଛୁଆଟା ଏନ୍ତା କାନ୍ଦୁଛେ ବୋଲବେ। ମୁହଁଟେ ଦେଖ, ଦିଶୁଛି ଦେ। ଚୁନ୍ଟା ଟିକେ। କେନେ କଜଲଟା ମାଖବୁ ବଲେ କେନ୍ତା ସୁନ୍ଦର ଦିଶୁ। କାହିଁ ଦେଲୁ ସେ କଜଲଟା? ଆ, ଲଗେଇ ଦିବା। ଲଗେଇ ଦେ। ଯିମା କିନି ବେଟା ଜଲଦି। କଜଲ ନି ମାଖଲେ ନଜର ପକେଇ ଦେସନ୍ ହେ କିସାନ ପରାର। ବୁଝଲୁ? ନଜର ପକେଇ ଦେସନ୍ ହେ କକା ମାନେ ମୋର। ଇ ବୁଆ, ଏମାନଙ୍କର ନନୀର ମୁହଁଟା ଏନ୍ତା ଗୋଲ ମୁହଁଟା ବୋଲସନ୍। କେନ୍ତା ନଜର ପକାସନ୍ କି? ଏନୁ ଆଇଥିବୁ, ଏନେ ଶୁଇଥିବୁ, ଅପେରା ଦେଖି ଆମେ ପଲାମୁ। ହେରି ଡାକଲେ ନ। ଗୋଲ ମୁହଁ ନା କିନି ଆପା, ଯେତେ ଗୋଲଟା ଲଗାଲେ ହେତେ ଭଲ୍ ଦିଶସି, ତୁଇ ତ ଜାନୁ ନି। ଦେଖେଇ ଦେ ଟିକେ। କେନ୍ତା ସୁନ୍ଦର ଦିଶୁଛେ। କେତେ ସୁନ୍ଦର ଗୋଲଟେ ହେଇଛେ। ତାର ତଲେ ଠୁପୁଟେ ଦେ ଦେ। ନାକି ନାକି ଲଗାସନ୍। ବଢ଼ିଟେ ହେଇଯିବା ରେ ତି। ମାଚିସ୍ ଖାଡ଼ି ଥି ଦେ। ଆଉ ତାର ହେ ଇନେ ଠୁପୁଟେ ଦେ ଦେ। ତାର ତଲେ। ମାଚିସ୍ ଖାଡ଼ି ଥି ଦେବୁ ବୋଲେ। ହେଲା ଗୋ, ହେଦି ନଜର ପଡ଼ବା ମୋର୍ କକା ମାନକର୍। ଡାକଲେ ନ ରେ ବୁଆ। କିଏ? ସେ କକା ମାନେ ନାତେନ୍ ମାନେ ବୋଲଛନ୍। ଆସ ରେ ଦେଖି ବୋଲଛନ୍। ହଁ, ହେଲା, ହାତେ ଗୁଡ଼େ ନି, ହେଲା। ହାତେ ଗୁଡ଼େ ନି ଦେ। ହେଲା, ରଖିଦେ, ଖାପି ଦେ। କେତେ ଟେନସନ୍ ମେକଅପ୍ଟା ହେଇ ନିହା ସାରେ ଜି କହ। ନା ବେଟା। ହଇ ରେ। ଆଉ କାଣା କହେମି ନ, ଦେଖୁଛ ତ ଇ ତାର୍ ନଖରା। ଇନକା ତାର୍ ମା ତାର୍ ଚୁନେରି ସଙ୍କଲି ଦଉଥିଲା, ହେଲେ ତାହାକେ ସେଟା ପସନ୍ଦ ନି, ନି ମୁଇଁ ନିଜେ କରମି କହେଲା, ଆଉ ସେନୁ କହେଲା ଯେ ଇନେ ପିନ୍ଟା ମାରି ଦିଅ ଗୋ କହେଲା। ହେଲେ ସେଟା ଉପର୍ ତଲ୍ ହେଇଯାଉଥିଲା, ହେଲେ ସେନେ ବି ତାର୍ ମାକେ ପୁରା ହୁଡ଼ି ହୁଡ଼ା ପକାଲା। କାଣା ଆଉ କହେବି, ତାର୍ ବୁଦ୍ଧି ଦେଖୁଛ ତ। ଦେଖୁଛ ତ, ରେଡ଼ି ହେବା ଲାଗି କେନ୍ ହିସାବର୍ ଛନ୍ ଛନ୍ ହେଇକରି ବାହାରୁଛେ ଯେ, ଫେର୍ ସେ ବାହାରଲା ଆଉ ଆମକେ କହେଲା ଯେ ଜଲ୍ଦି ବାହାର ଯିମା ବୋଲି। ତ ଇଟା ତ ଆମେ ବାହାରଲୁ ବଏଲ୍ ଯାତ୍ରା ଦେଖି ଯିବାର୍ ଲାଗି। ଆଉ ବଏଲ୍ ଯାତ୍ରାନେ କାଣା କଲୁ, କେନ୍ତା କଲୁ, କାଣା କାଣା ସାମାନ୍ କିନଲୁ, ଇ ସବୁ ଜିନିଷ୍ ତ ଆପଣ ଆଉ ଗୁଟେ ଭ୍ଲଗ୍ନେ ଦେଖିପାରବେ। ତ ଆପଣମାନେ ରେଡ଼ି ଥିବେ ଆଉ ଗୁଟେ ଭ୍ଲଗ୍ ଆସବାର୍କେ। ତ ମୁଇଁ ଇନେ ରହେଲି।